ସମସ୍ତଙ୍କୁ ଜୁହାର, ବହୁତ ବହୁତ ସ୍ୱାଗତ ହୀରାକୁଦ ବ୍ଲଗର ୟୁଟ୍ୟୁବ ଚ୍ୟାନେଲରେ। ଆଜିର ଭିଡିଓରେ ଆମେ ଦେଖମା ପୁରା ଚିପ୍ ନୁ ଚିପ୍ ରେଟ୍, ମାନେ 1000 ଭିତରେ କୁର୍ତ୍ତି ମାନେ ଦେଖମା। ନୂଆଖାଇ ସ୍ପେସିଆଲ କୁର୍ତ୍ତି ମାନେ ଆସିଛେ, ଆପଣ ମାନେ ଚିପ୍ ନୁ ଚିପ୍ ରେଟ୍ରେ କୁର୍ତ୍ତି ମାନେ ନେଇ ପାରବେ। ଏଛେନ୍ କଲର ଭେରାଇଟି ଦେଖମା, ଆଉ ତାର ଡିଜାଇନ ଦେଖମା, ଆପଣ ମାନେ ଟିକେ ଆରାମ ସେ ଦେଖବେ। ଆଉ ସବୁ ସାଇଜ ମାନେ ଆଭେଲେବୁଲ ଅଛେ, ଆପଣ ମାନେ ଖାଲି ସାଇଜ କମେଣ୍ଟ କରବେ, ଆଉ କି ସାଇଜ ନେବାର ଅଛେ କହେବେ, ଆଭେଲେବୁଲ ଥିଲା ଆମେ ଦେଇଦେମୁ। ଦେଖୁନ୍, ଏଟା ପହଲା କଲେକ୍ସନ ବ୍ଲୁ କଲରରେ ଅଛେ। ଆଉ ବ୍ୟାକ୍ ସାଇଡ୍ ଦେଖୁନ୍, ପ୍ଲେନ୍ ଆଏବା, ପ୍ଲେନ୍ଟା ମାନେ ପର୍ପଲ କଲରରେ ଅଛେ। ଦେଖୁନ୍, ଆପଣ ମାନେ ଦେଖୁଥାଉନ୍ କଲର କମ୍ବିନେସନ। ଏଟା ଦେଖୁନ୍, ଏଥିରେ ଆଉ ତିନ୍ ପିସ୍ ଆଭେଲେବୁଲ ଅଛେ। ଇତାର ଦେଖୁନ୍ ଆଉ ଗୁଟେ କଲର। ଯଦି ସେମ୍ ସେମ୍ ଟା ଅଲଗା ଅଲଗା କଲର ବି ନେବାର ଲାଗି ଚାହିଁବେ ବେଲେ ଆପଣ ମାନେ ନେଇ ପାରବେ। ଆଉ ଜଲଦି ଜଲଦି ଷ୍ଟକ୍ ଆଉଟ୍ ହେବା, ଟିକେ ଜଲଦି ଜଲଦି ଅର୍ଡର କରବାର ଲାଗି ଚାହିଁବେ। ଆପଣ ମାନେ ଅର୍ଡର ଅନଲାଇନ ବି କରି ପାରବେ, ଆଉ ଘରକେ ଆସିକରି ବି ନେଇ ପାରବେ। ଦେଖୁନ୍, ଏଟା ଆଉ ଗୁଟେ ବ୍ଲାକ୍ କଲର ଦେଖଉଛେଁ। ବ୍ଲାକ୍ କଲରଟା ଦେଖୁନ୍, ବ୍ଲାକ୍ କଲର ଉପରେ ମସ୍ତ ପୁରା ଗ୍ରୀନ ଆଉ ଗୋଲ୍ଡେନ କଲରରେ ଦେଖୁନ୍ କାମ ହେଇଛେ। ବ୍ୟାକ୍ ସାଇଡ୍ ବି ବ୍ଲାକ୍ କଲର ଆଏବା, ଆପଣ ମାନେ ଦେଖୁଥାଉନ୍। ଏଟା ଦେଖୁନ୍ ପିଙ୍କ କଲରର, ପିଙ୍କ କଲରରେ ପୁରା ପିଙ୍କ ହେ, ମାନେ ବ୍ୟାକ୍ ସାଇଡ୍ ବି ଦେଖୁନ୍ ଏନ୍ତା ପିଙ୍କ ଆଏବା। ଇଥିର ବି କଲର ମାନେ ସାଇଜ ଭେରାଇଟି ପାଇଯିବେ ଆପଣ ମାନେ। ଏଟା ଦେଖୁନ୍ ଗ୍ରୀନ କଲରରେ, ମାନେ ଗୁଟେ ଲାଇଟ ଗ୍ରୀନ କଲର, ମସ୍ତ କଲରଟେ ଆଇଛେ ଏଇଟା। ପୁରା ଲାଇଟ କଲରରେ ଅଛି, ଯାହାକେ ଟିକେ ଲାଇଟ କଲର ପସନ୍ଦ, ଟିକେ ଦାଉ ନି କରୁଥିଲାଟା, ଏଇଟା ବଢିଆ ହେବା ତାକର ଲାଗି, ବହୁତ ହି ସୁନ୍ଦର ହେବା। ଏଇଟା ଦେଖମା ମୟୂର ପଙ୍ଖ ଲେଖେ ଡିଜାଇନ, ହେଇ ଗ୍ରୀନ କଲରରେ ଅଛେ। ତାର ସାଇଜ ମାନେ ଆଭେଲେବୁଲ ଅଛେ, ଆପଣ ମାନେ କମେଣ୍ଟ କରବେ, ଆମେ ଆଭେଲେବୁଲ ଥିଲେ ବୁକ୍ କର୍ମା। ଯେନ୍ ସାଇଜ କହେବେ ଆପଣ ମାନଙ୍କର ସାଇଜଟା ବତାବେ। ଆଉ ଗୁଟେ ମସ୍ତ ଡିଜାଇନଟେ ଦେଖମା, ଦେଖୁନ୍ ପିଙ୍କ କଲର ଉପରେ, ଏଇଟା ତ ପୁରା ଡିମାଣ୍ଡ ବାଲା ଡିଜାଇନ ହେ। ଏଇଟା ଯେତେ ଥର ବି ଆମେ ଆନିଛୁଁ ପୁରା ଡିମାଣ୍ଡରେ ହିଁ ଯାଇଛେ। ଦେଖୁନ୍, ପୁରା ପିଙ୍କ କଲର ଉପରେ ହ୍ୱାଇଟ କଲରରେ ପୁରା ମସ୍ତ ଡିଜାଇନ, ଲାଇଟ କଲରରେ ଅଛେ, ବହୁତ ସୁନ୍ଦର। ହାତଟା ଦେଖୁନ୍ ୱାନ୍ ଥାର୍ଡ ପଲି ଆଏବା। ଆଉ ଦେଖୁନ୍ ବ୍ୟାକ୍ ସାଇଡ୍ ବି ପିଙ୍କ କଲର ଆଏବା। ଏଛିନି ଆଉ ଗୁଟେ ହେନ୍ତେ ପିଙ୍କ ଟାଇପର ଦେଖମା। ଏଟା ଗୁଟେ ଯେନ୍ତା ଭିଡିଓ ଥି ଦିଶୁଛେ, ଯେନ୍ତା କଲର ଦିଶୁଛେ, ଯେନ୍ ଡିଜାଇନ ଦିଶୁଛେ, ହେଇ ଡିଜାଇନ ହିଁ ଦିଆ ହେବା ଆପଣ ମାନଙ୍କୁ। ମାନେ କହେବେ ବେଲେ, ଅର୍ଡର କରବାର ଲାଗି ଚାହିଁବେ ବେଲେ, ଆଉ ହେଇ ଯେନ୍ ସାଇଜ କହେବେ ସେ ସାଇଜ ହିଁ ଦିଆ ହେବା। ଏଛେନ୍ ଦେଖମା ବ୍ଲୁ କଲର, ଛୋଟ ଛୋଟ ଟେରାକୋଟା ଉପରେ, ଛୋଟ ଛୋଟ କାମ ଉପରେ। ଦେଖୁନ୍, ବଡ କାମ ନୁହେଁ, ପୁରା ଛୋଟ ଛୋଟ କାମ ଉପରେ ଦେଖୁନ୍। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ ଯେ କୁର୍ତ୍ତିଟା, ପୁରା ବ୍ଲୁ କଲର ଉପରେ ଅଛେ। ପୁରା ନୂଆଖାଇରେ ଆପଣ ମାନେ ଯଦି ପୁରା ଚିପ୍ ନୁ ଚିପ୍ ରେଟ୍ରେ, ମାନେ ଦେଖୁନ୍, ଦୁଇଟା ତିନିଟା ବହେନ ମାନେ ଥିବେ ବି, ଯଦି ପିନ୍ଧବାର୍ ଲାଗି ଚାହିଁବେ ଥରେ ତେ ଘିନି କରି, ତ ଘିନି ବି ପାରବେ। ଏଇଟା ଦେଖୁନ୍, ପୁରା ଡିମାଣ୍ଡ ବାଲା କଲେକ୍ସନ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ପୁରା ୟୁନିକ୍ କଲର ସାଙ୍ଗେ ଅଛେ, ଆଉ ୟୁନିକ୍ ଡିଜାଇନ ସାଙ୍ଗେ ଅଛେ। ରାଉଣ୍ଡ ଟେରାକୋଟା ତ ଆପଣ ମାନେ ବହୁତ ଦେଖିଥିବେ, ବାକି ଡିଜାଇନ ଦେଖୁନ୍ ଗୁଟେ ୟୁନିକ୍ ଅଛେ। ଆଉ ବ୍ୟାକ୍ ସାଇଡ୍ ଆପଣ ମାନଙ୍କୁ କଫି କଲରରେ, ଲାଇଟ କଫି କଲରରେ ମିଲି ଯାଉଛେ। ଆଉ ଗୁଟେ ଦେଖମା ବ୍ଲୁ କଲର ଆଉ ଲାଇଟ କଲରରେ କାମ ପୁରା ସଫା ପାଇବେ, ମାନେ ଥାନର କାମଟା ପୁରା ସଫା ସଫା କାମରେ। ଏଥିର ଗଲା ଡିଜାଇନ ବି ଦେଖୁନ୍ କିଛି ଅଲଗା ଅଛେ, ଗ୍ରୀନ କଲର ଉପରେ। ଏଟା ଟିକେ ଡିପ୍ ଗ୍ରୀନ କଲର ଦେଖୁନ୍, ଗ୍ରୀନ କଲର ଉପରେ କାମଟା ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ ଯେ। ଇଥିର ବି ହେନ୍ତା 40 ସାଇଜ ନୁ ଧରିକିରି ଉପର ଉପର ସାଇଜ ମାନେ ଅଛେ। ଆପଣ ମାନେ କମେଣ୍ଟ କରବେ ଯେନ୍ଟା ବି ଅର୍ଡର କରବାର ହେବା। ଏଇଟା ଗୁଟେ ଦେଖୁନ୍, ଯେତେ ବି ସିଙ୍ଗଲ ସାଇଡର ମୁଇଁ ଯେତେଟା ବି କୁର୍ତ୍ତି ଦେଖାଲି ନ, କେନ୍ସିଟା ବାଉନିବାର ଲେକର ନି ନ, ଖାଲି କଲର ଦେଖୁନ୍, ଡିଜାଇନ ଦେଖୁନ୍ ଆଉ ଅର୍ଡର କରୁନ୍। ଦେଖୁନ୍ କେନ୍ତା ବଢିଆ ଲାଗୁଛେ ଯେ କୁର୍ତ୍ତି, ବହୁତ ହି ସୁନ୍ଦର ଲାଗୁଛେ। ପୁରା ପିଙ୍କ କଲର ଉପରେ ଟେରାକୋଟା ଡିଜାଇନଟା ପୁରା ମସ୍ତ ଦିଶୁଛେ, ପୁରା ହ୍ୱାଇଟ କଲର ଉପରେ ଅଛେ, ବଢିଆ ଲାଗୁଛେ। ଏଇଟା ଦେଖମା ରାଉଣ୍ଡ ଟେରାକୋଟା, ରାଉଣ୍ଡ ଟେରାକୋଟା ଗୁଟେ ଦେଖିଥିଲା, ଏଇଟା ଗୁଟେ ଦେଖୁନ୍ ଆଉ ଗୁଟେ ରାଉଣ୍ଡ ଟେରାକୋଟା। ଏଇଟା ପୁରା ମେରୁନ, ମାନେ ମେରୁନ କଲର ଉପରେ ପୁରା ସବୁଆଡେ ମେରୁନ ହିଁ ଅଛେ। ବ୍ୟାକ୍ ସାଇଡ୍ ବି ମେରୁନ, ହାତ ବି ମେରୁନ, ଆଉ ସାମନାରେ ବି ମେରୁନ କଲର ଉପରେ ରାଉଣ୍ଡ ଟେରାକୋଟାଟା ଅଛେ। ପିନ୍ଧଲେ ତାର ଲୁକ୍ଟା କିଛି ବହୁତ ହି ସୁନ୍ଦର ହେବା, ବହୁତ ହି ସୁନ୍ଦର ଲାଗବା। ଆପଣ ମାନେ ଥରେ ମଗେଇ କରି ଖାଲି ପିନ୍ଧି ଦେଖୁନ୍। ଆଉ ବହୁତ ମୁଇଁ କହୁଛେଁ ପହେଲାନୁ, ବହୁତ ଚିପ୍ ରେଟ୍ରେ ହିଁ ଆଏବା। ଦେଖୁନ୍, ଆଉ ଗୁଟେ ଦେଖୁନ୍ ପିଙ୍କ କଲରରେ, ଦେଖୁନ୍ କେନ୍ତା ବଢିଆ ଡିଜାଇନ ଯେ। ପାଖୁ ଟିକେ ଦେଖିଦେ ଡିଜାଇନଟା, ବହୁତ ହି ସୁନ୍ଦର ଲାଗୁଛେ ଡିଜାଇନଟା। ଆଉ ଗୁଟେ ଦେଖମା ସିଙ୍ଗଲ ସାଇଡ କୁର୍ତ୍ତିର ଲାଷ୍ଟ କଲେକ୍ସନ। ଦେଖୁନ୍, ଏଇଟା ଦେଖୁନ୍, ବହୁତ ହି ସୁନ୍ଦର ଲାଗବା। ବ୍ୟାକ୍ ସାଇଡ୍ ଆପଣ ମାନେ ମେରୁନ କଲରରେ ପାଇଯିବେ, ମାନେ ସାମନା ସାଇଡ୍ ବ୍ଲାକ୍ କଲରରେ ଅଛେ। ଡିଜାଇନଟା ବହୁତ ସୁନ୍ଦର ଲାଗୁଛେ। ଆଉ ଗୁଟେ ଜିନିଷ ମୁଇଁ ଆଜି ଆପଣ ମାନଙ୍କୁ ଦେଖାମି। ଆପଣ ମାନେ ବହୁତ ଟେ କମେଣ୍ଟ କରୁଥିଲେ, ମ୍ୟାଡମ ବ୍ଲାଉଜ ପିସ୍ ନେଇକରି ଆସୁନ୍ ବୋଲିକିରି, ଇ ଭିଡିଓରେ ମୁଇଁ ଦେଖେଇ ଦଉଛେଁ। ଦେଖୁନ୍, ବ୍ଲାଉଜ ପିସ୍ ଦେଖୁନ୍। ଆପଣ ମାନେ କମେଣ୍ଟ କରବେ କେନ୍ କେନ୍ଟା ନେବେ। ଏଇଟା ସବୁ 80 cm ଆଏବା। ଆପଣମାନେ କମେଣ୍ଟ କରବେ, ଯେନ୍ଟା ନେବେ ମୁଇଁ ଆପଣମାନଙ୍କୁ ରେଟ୍ ବତେଇଦେମି, ଆପଣମାନେ ଅର୍ଡର କରିପାରବେ। ଯେ ଯେତେଟା ଚାହେଁବେ ଏତେଟା ନେଇପାରବେ। ଏଟା ଦେଖୁନ୍, ତାର ଧଡ଼ି ଦେଖୁନ୍ ଟିକେ, ସୂତା ଧଡ଼ିରେ ଆଏବା, ମାଛ ବର୍ଡରଟା ପାଟ ଧଡ଼ିରେ ଆଏବା। ଆଉ ଇଟା ଯେନ୍ ଦେଖେଇଛେଁ, ମାଚାଙ୍ଗ ମାନେ ବର୍ଡରଟା ଅଛେ, ଇଟା ସୂତା ବର୍ଡରରେ ଆଏବା। ଦେଖୁନ୍, ତାର ଧଡ଼ି କ୍ୱାଲିଟି ଦେଖୁନ୍, ଆଉ ତାର ଧଡ଼ି କମ୍ କାମ ଦେଖୁନ୍, ଆଉ ଧଡ଼ି ଦେଖୁନ୍ କେନ୍ତା ସୁନ୍ଦର ଅଛେ ଯେ। ଇଟା ଦେଖୁନ୍, ବ୍ଲୁ କଲରରେ ଫିର୍ ଅଛେ, ପାଟ ବର୍ଡର, ମାଛ ବର୍ଡରରେ। ଆଉ ଇଟା ଗୁଟେ ଦେଖୁନ୍, ଅରେଞ୍ଜ କେ ନାଇଁ ଯା କି ମଠା କେ ନାଇଁ ଯା, ବହୁତ ସୁନ୍ଦର କଲରଟେ ଅଛେ। ଇଟା ଦେଖୁନ୍, ପର୍ପଲ କଲରରେ ଅଛେ, ଗ୍ରୀନ କଲରରେ ବି ଅଛେ। ଆଉ ଗୁଟେ ଦେଖମା, ପୁରା କଫି କଲର। ଦେଖୁନ୍, କଫି କଲରରେ ବି ଆପଣମାନଙ୍କୁ, ମାନେ କଫି କଲରରେ ବି ଆଭେଲେବଲ କରିଛୁଁ। ଅରେଞ୍ଜ କଲରରେ ବି ଆମର ପାଖେ ଅଛେ, ସୂତା ବର୍ଡରରେ ଅଛେ। ଆପଣମାନେ ଯେନ୍ କଲର ଚାହେଁବେ, ଯେତେଟା ଚାହେଁବେ, ଆପଣମାନେ ନେଇପାରବେ। ଆମକୁ ଖାଲି ପ୍ରାଇସ୍ ପଚରାବେ, ପ୍ରାଇସ୍ କହିଦେମୁ। ବହୁତ ମାନେ କମ୍ ରେଟ୍ରେ ଫିର୍ ଅଛେ, ମାନେ ବ୍ଲାଉଜ ପିସ୍ ମାନେ ବି। ତ କେନ୍ତା ଲାଗଲା ଭିଡିଓ, ଆପଣମାନେ କମେଣ୍ଟ କରି କରି ବତାବେ। ଯେନ୍ କଲେକ୍ସନ ବି ଭଲ୍ ଲାଗଲା, ଯେନ୍ ବ୍ଲାଉଜ ପିସ୍ ବି ଭଲ୍ ଲାଗଲା, ଆପଣମାନେ ଅର୍ଡର କରିପାରବେ, ଘରକେ ଆସିକରି ବି ନେଇପାରବେ। ଆପଣମାନେ ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାଲେ ଆମେ ପୋଷ୍ଟାଲ ଦ୍ୱାରା ଆପଣମାନଙ୍କର ନିକେ ପଠେଇ ଦେସୁଁ। ଆଉ କ୍ୟାଶ ଅନ୍ ଡେଲିଭରି ଆମର ସିଷ୍ଟମ ନାଇଁନ, ଆମରଟା ପ୍ରିପେଡ ଏ। ଆପଣମାନେ ଦୟା କରି କ୍ୟାଶ ଅନ୍ ଡେଲିଭରି ଅଛେ କାଁ ବୋଲିକିରି ନାଇଁ ପଚରାବେ। ତ ରହୁଛେଁ, ଜୁହାର, ଜୟ ମା।